ହଏ, ମୋର୍ କେତେବେଲେ ବି ମୋର୍ ଡାକ୍ ନି ଶୁନୁଛନ୍। ହେଲେ ମାମୁଁ ଗୋ, କେନ୍ତା କରି ବୋଲୁଛେ? ସତେ କେ ମାମୁଁ ଗୋ? ଜୟ ଜୟ ଗୋ ଦକ୍ଷିଣ କାଳୀ। ଜୁହାର ମା, ଜୟ ଜୟ ଗୋ ମାହେଶ୍ୱରୀ। ହେ ମାମୁଁ ଗୋ, ଇ ଗାଁରେ ସେଇ ଗ୍ରାମ ଦେବୀ ତାଙ୍କର ମନ୍ଦିର ପ୍ରତିଷ୍ଠା ଉପଲକ୍ଷେ ଆସିଛୁଁ। ଯଦି ସେ ମାଙ୍କୁ ନା ଡାକଲେ କେତେବେଲେ ବି ଆମର୍ ଡାକ୍ ନି ଶୁନନ୍। ନା ଗୋ। ହସି ଦେଖ ତ। ହେ ମାମୁଁ ଗୋ, ଜୟ ଜୟ ଗୋ ଦକ୍ଷିଣ କାଳୀ। ଜୁହାର ମା, ଜୟ ଜୟ ଗୋ ମାହେଶ୍ୱରୀ। ହଁ, ରକ୍ତମୁଖୀ ବେଶ ହୋଇ, ରକ୍ତମୁଖୀ ବେଶ ହୋଇ ବାହାର ମା, ଜୟ ଜୟ ଗୋ ମାହେଶ୍ୱରୀ। ଜୁହାର ମା, ଜୟ ଜୟ ଗୋ ଦକ୍ଷିଣ କାଳୀ। ଜୟ ଜୟ ଗୋ ମାହେଶ୍ୱରୀ। ଜୁହାର ମା, ଜୟ ଜୟ ଗୋ ଦକ୍ଷିଣ କାଳୀ। ଜୁହାର ମା, ଜୟ ଜୟ ଗୋ ମାହେଶ୍ୱରୀ। ଆରେ ରକ୍ତମୁଖୀ ବେଶ ହୋଇ, ରକ୍ତମୁଖୀ ବେଶ ହୋଇ ବାହାର ମା, ଜୟ ଜୟ ଗୋ ମାହେଶ୍ୱରୀ। ଜୁହାର ମା, ଜୟ ଜୟ ଗୋ ଦକ୍ଷିଣ କାଳୀ। ଜୁହାର ମା, ଜୟ ଜୟ ଗୋ ମାହେଶ୍ୱରୀ। ଜୁହାର ମା, ଜୟ ଜୟ ଗୋ ଦକ୍ଷିଣ କାଳୀ। ହେ ମାମୁଁ ଗୋ, ଆର୍ କାଁ ଜାନଛ କେଁ? ଆର୍ ସୋନପୁରେ ସୁରେଶ୍ୱରୀ, ସମ୍ବଲପୁରେ ସମଲେଇ। ଆଚ୍ଛା। ବଉଦେ ଦୁର୍ଗା ଦେବୀ, ଜଗତର ମଙ୍ଗଳକାରିଣୀ। ହେ ସୋନପୁରେ ସୁରେଶ୍ୱରୀ, ସମ୍ବଲପୁରେ ସମଲେଇ। ବଉଦେ ଦୁର୍ଗା ଦେବୀ, ଜଗତର ମଙ୍ଗଳକାରିଣୀ। ଆର୍ ରକ୍ତମୁଖୀ ବେଶ ହୋଇ, ରକ୍ତମୁଖୀ, ରକ୍ତମୁଖୀ ବେଶ ହୋଇ ବାହାର ମା, ଜୟ ଜୟ ଗୋ ମାହେଶ୍ୱରୀ। ଜୁହାର ମା, ଜୟ ଜୟ ଗୋ ଦକ୍ଷିଣ କାଳୀ। ଜୁହାର ମା, ଜୟ ଜୟ ଗୋ ମାହେଶ୍ୱରୀ। ଜୁହାର ମା, ଜୟ ଜୟ ଗୋ ଗ୍ରାମ ଦେବୀ। ହେ ମାମୁଁ ଗୋ, କେନ୍ତା କଲେ ଶୁନେ ବୋଲଛେ, ଏନ୍ତା ଯେତେ ଆଗଲେ ମା ବି ନାଇଁ ଶୁନନ୍ କି ବାବା ବି ନାଇଁ ଶୁନନ୍। ମତେ ତ ବାବା ଭୁଗାନେ ମୁହଁ କଦନ ମା, କଚ୍। ଆର୍ ଆଖି ବି ଦେଖବାର ଖେ, ଆର୍ ମା ତ ମତେ ଆର୍ ଆଖି ବି ଅଛି ଚିମିନ ସବୁବେଲେ ଖାଲି ମତେ ହେନ୍ତା କରୁଛେ। ରହିଖିଆ ମନସିଆ। ରେ ରହିଖିଆ। ଠିକ୍ ବେଲକେ ଦଉଛେ। ଆର୍ ଟିକେ ଯାଇଥିତି ଲାଇଟ୍ ବାଲା ନିକେ ନାଇଁ ହଡ଼େଇ ଦେଇତୁ। ଦେଖୁଛ, ତମ ନାତି ମତେ ରଖି ବସି ନାଇଁ ଦେବାର କେ। ଆଇଓ, କାଣା ଆଇଓ? ଛେନା ଗୋ ମାମୁଁ, ତୁଇ ମୋର ଗଲା ହେଲା ବେଲେ କାଁ ହେଲା ଯେ ମତେ ପଛଆଡୁ ମାରସୁ? ମତେ ଗଲା ଗଲା, ଗଲା ଗଲା ବୋଲେ ପଛଆଡୁ ନି ମାରଲେ ନି ଭଲ ଲାଗେ ନା ଆଉ। ହେ ମାମୁଁ ଗୋ, ପିଲା ଗୋ, ମତେ ପଛଆଡୁ ନି ମାରବୁ। ମତେ ପଛଆଡୁ ମାରଲେ ପିଲା ମୁଇଁ ଚମକି ପଡ଼ସି। ମତେ ଆଗ ଆଡୁ ହାତ ମାରବୁ ବୋଲେ ମୁଇଁ ଠକ ହେଇ ରହିମି, ଠକ ହେଇ ଗଲା ରେ ରହିଖିଆ। ଦେଖଲୁ ଗୋ ନନା, ତୋ ନାତିକେ ଦେଖୁଛୁ, ରହିଖିଆ ମତେ ରଖି ବସି ନି ଦେବାର ଖେ। ଯେନ୍ ଦିନୁ ଆଇଲି ନ ଟାର୍ଗେଟ ପାର୍ଟିକେ ସେ ଦିନ। ଏ ବାବୁ ଉଠ, ତୋର ବା ମତେ ରାଗବା, ଉଠ। ଆହା। ଓ ଚିନ୍ତା ଶୁଇଛେ। ପଲେଇ ଆ, ରିସ୍ମି ହେମା। ଏକ କରିଦେଲେ ତୋର ଥୁତନା ଦେଖିଆ ଧାନ ଦେଖୁଥିବୁ। ହେ ମାମୁଁ ଗୋ, କାଣା ଡାକ ଦେଲ କହ, ମୁଇଁ ଯିମି ନ। ଥିବ। ହଏ, ହଏ, ହଏ। ସେଟା କାଇଛେ? ସେଟା ବଏଲେ? ତମର ନାମ କି ରାମ? ମା, ମୋ ନାଁ ଗାଧି ତୁମେ କାଣା ପର ବୋଲିଛେ? ହାନେ ସବୁ ଅଛେ, ହାନେ ସବୁ ଅଛେ। ନା ଗୋ ମାମୁଁ, ଯେ ନା ଗୋ ନା କହେଲେ ଯାଇ। ହେଟା ନି ହେଲେ ହବ ନାଇଁ। ନା ଗୋ, ସତେ କହେମି। ଓଏ। ମାମୁଁ ଗୋ, ମୋର୍ ନାଁ ହଉଛେ ପ୍ରହ୍ଲାଦ, ମୋର୍ ଘର ହଉଛେ ବୁଢ଼ୀକନ୍ଦ, ମୋର୍ ଡିଷ୍ଟ୍ରିକ୍ଟ ବୌଦ୍ଧ। ଥାନା ମନମୁଣ୍ଡା, ପଞ୍ଚାୟତ ଖଲିଆପାଲି। ଆର୍ ଛିନା ଚକା ଦେଖି ଆବ ବୁଲି ଗୋ ମାମୁଁ, ତମକୁ ଖୁଏଇ ଦେମି ସରପୁଲି ଯେ କେଭେ ନାଇଁ ପାର ଭୁଲି। ଆମର୍ ଇ ସୁନ୍ଦୁର ସାଙ୍ଗେ ଆମର୍ ପରାକେ ଆସୁଥିବ ବୁଲି ଡେଲି, ଡେଲି, ଡେଲି। ନା ଗୋ। ଡେଲି, ଡେଲି ଯାତ ଯେ କାଣା ଦେବ ଭାଇ? ହଏ, କାଣା ଦେମି ରଇକ୍ଷା ଗଲେ ଏଥର ମାଲପା ସିଙ୍ଗଡ଼ା କେତେ ରଖିଛେଁ। ମାଲପୁଆ? ତୁଇ ସିଙ୍ଗଡ଼ା ଖାଇ ନି ପାରୁ ଆମର୍ ଘରେ ଯେତ୍କି ଆର୍ ନା। ଏ ବାସ୍ତବ ଘରେ ତ ବନ୍ତଲ ମାଲପୁଆ। ହଏ, ହେ ମାମୁଁ ଗୋ, ମୋର୍ ନାଁ ହେଲା କି ନାଇଁ ବୋଲୁଛେଁ? ହେଲା ବୋଲଛ। ହଏ। ମତେ ଟିକେ ନାଇଁ ହିଲା, ନାଇଁ ହିଲା ଡର ଲାଗୁଛେ। କେନ୍ତା? ଇନୋଟା ଟିକେ ଦରକାର। ନା ଗୋ, ଇନୋ ନା। ହଁ, ହଁ। ମାମୁଁ ଗୋ, ହଏ। ନା କହେତି। ହଁ। ତ ତୁଇ ଫିର୍। କିଛି ନାଇଁ, କିଛି ନାଇଁ। ତୋର୍ ଲାଗି ଏନ୍ତା ହଉଛେ ରେ କେଶୁଅ ବାଲା। ମା ପଢୁଣ ମୁସଲ। ମେଟା କାନିକେ ନେମି ଆର୍ ଥରେ କିରିଆ ପକାମି ତୋକେ। ହେ ମାମୁଁ ଗୋ, ଯେ ନା ଗୋ ଇନୋ ନା ଖୋଲେ ଯାଇ। ହଁ। ନା ଗୋ ସତେ। ହଁ। ଏ ଜାଗା ମାମୁଁ। ନା ଗୋ ରୋବରା, ମାନେ ଗଲାର ହାର। ଦେଖ ତ ତାର୍ ମନେ ମନେ ଦେଖ ତ କେନ୍ତା ହଉଛେ ଯେ ରଇଖିଆ। ତୋର୍ ନାତି ମତେ ରଖି ନାଇଁ ଦିଏନ। ଆଜି ଘାଟ ଗୁନ୍ଦାଲ କରସି ନ। ଇ ମନ ନା କରବରା, ମାନେ ଗଲାର ହାର। ଆହା। ହେ ବୟସ ମୋର 16 ଯେ 17। ଏ ମା, ହେଲୁ ନ, ହେଲୁ ନ। ଯେନ୍ କାପଲି ମାରୁଛେ ମୋର୍ ବବା ଯେ ମା ଗୋ, ଚୁମା ଦେମି ବୋଲି ଭାବୁଥିବା। ହଁ, ତତେ ଲାଜ ନାଇଁ ରଇଖିଆ। ହେ ମାମୁଁ ଗୋ, ଇ ମୋର ମଲିର କହରା, ମୋର ବାସ ତୋର। ହେ ଗେଲ୍ହେ ନା ତେଲେ ଟିସୁ କୁମାର। ଆଚ୍ଛା, ଆଚ୍ଛା, ଆଚ୍ଛା। ସତେ ଗୋ ମାମୁଁ, ମନ ଧ୍ୟାନ ଦେଇକରି ଶୁଣୁଥନ ନା ଗୋ। ତୋର କ୍ୟାମେରା ବାଲାକେ ଦେଖୁଛୁ କା? ମାମୁଁ ଗୋ, ଇ ମୋର ନା କରବର, ମୋର ଗଲାର ହାର। ଇ ମୋର ନା କରବର, ମୋର ଗଲାର ହାର। ହେ ବୟସ ମୋର 16 ଯେ 17। ଇ ମୋର ମଦିର କହର, ମୋର ବାସ ତୋର। ଇ ମୋର ମଦିର କହର, ମୋର ବାସ ତୋର। ହେ ଗେଲେ ନା ଦେଲେ ଟିସୁ କୁମାର। ନା କର ମୋର ଗଲାର ହାର, ବୟସ ମୋର 16 ଯେ 17। ଆରେ ମୁଇଁ ସେ ଲବଙ୍ଗ କଷି ଗୋ, ଇଶାରାତି ଯିବା ଫସି। ମୁଇଁ ସେ ଲବଙ୍ଗ କଷି ମାମ, ଇଶାରାତି ଯିବା ଫସି। ଏ ପିଲା, ଏ ପିଲା, ଏ ପିଲା, ମୁଇଁ ସେ ମଲି ଟଗର। ଏ ରାଜା, ଇ ମୋ ନାକର ବର, ମୋର ଗଲାର ହାର। ଇ ମୋର ନାକର ବର, ମୋର ଗଲାର ହାର। ବୟସ ମୋର 16 ଯେ 17। ଇ ମୋର ମରିର କହର, ମୋର ବାସ ତୋର। ଏ ଗେଲେ ନା ଦେଲେ ଟିସୁ କୁମାର। ଏ ଲହର ଲଗେଇ। ମଲା ରେ, ମଲା ରେ, ମଲା ରେ, କାଁ ହେସି ଏନ୍ତା ହେସି ଗା? ତତେ ହାପ ପୁରା ମାରସି କେନ୍ ତୋର ଗୁଡ ଡାଙ୍ଗୁଛେ। କାଁ କରବୁ ରେ, ଗୁଡ ଡାଙ୍ଗି ହେଇଯାଉଛେ ତତେ ଦେଖି ଦେଲା। ହେ। ଫିରେ ପଟ ବି ଟାନି ହେଇଯାଉଛେ। ତୁଇ ଜିମ୍ ଯାଉଛୁ କି ନି ଗୋ ମାମା, ହେଥିର୍ ଲାଗି। ଡେଲି। ହେ। ଏ! ଲହର ଲଗେଇ। ମିର୍ଚା ଜଗେଇ। ଜଗତି ନାଇଁ, ଖିସନ୍ତା, ଏ ମା ଗୋ ହେଲା ଯେ। ଏ, ତାଇ ନେ ମୁର୍ରେ ଖୁସା ଟିକିଲି ବସା। ତା ନାଇଁ, ମା ଗୋ। ଏ ହେ, ଖୁସା ଜାନିଛ ପଇସା, ଖୁସା ଜାନି ଓନେ। ଏ ମା, ହେତା ନାଇଁ, ଖିସନ୍ତା, ମା ଗୋ, ଛି ଗୋ, ଛି ଗୋ, ମା ଗୋ, ମା ଗୋ। ଏ, ଖୁସା ଜାନିଛ ପଇସା, ଖୁସା ଜାନି ଓନେ। ହେତା ନାଇଁ, ମା ଗୋ, ତୁଇ ଦେଖୁଥା, ଚାହୁଁଥା, ଆଣୁଥା। ସତେ ନୁରୁ ଥିଲା ଗୋ ମାଣି। ହଏ, ହଏ, ହଏ। ଆମର ଇ ଗାଁର ଜନେ। ମା କିଏ ଗୋ? ନିରଞ୍ଜନ। ଖାଇଯାସେ ପିଲା। ନିରଞ୍ଜନ ଇନେ ଦେଖା କାହେ ପାଇବୁ ରେ ମା? ଏବେ ତ ବଢ଼େ ହେଇଗଲାନ ମା ଗୋ, ସେ ତାଡ଼ି ହେଇ ହେଇ ଚାଲୁଛି। ଏ ମା, ଏନ୍ତା କରି। ତତେ ଲାଜ ନାଇଁ ରେ ଗାଡ଼? ହଁ, ହଁ। ହେ ମାମୁ ଗୋ, ଏକ୍ଚୁଆଲି ଇଟା ନ ମୋର୍ ହିରୋଇନ, ଭଲାର ଖେନ୍ ହାଇ ନ। ସତେ କା ମାମୁ ଗୋ, ଇନ ରସିଆ ଧରା ପିଲାମାନେ କେନ୍ତା କରୁଛନ୍ ଜାଣିଛୁ ଗୋ ପିଲା? ହଏ। ହେ ମାମୁ ଗୋ, ଇନ ରସିଆ ଧରା ପିଲାମାନେ କେନ୍ତା କରୁଛନ୍ ଜାଣିଛୁ ଗୋ ମାମୁ? କେନ୍ତା? ମତେ ଦେଖିକରି ପିଲା ଗୋ, ହଁ। ଆର୍ କିଏ ମତେ ଚୁମା ମାଗେ ରେ ପିଲା, କିଏ ମାଗେ ମତେ ଦିଲ। ଚାନ୍ଦିନୀ ରାତି ମୋର୍ ମନ ଆକାଶେ ତରା କରେ ଝିଲମିଲ। ହେ ଲାଜ କରି ମୁଇଁ ଗୁଲାପ ରାନୀ ହସୁଥିସି ଖିଲ ଖିଲ। ଆର୍ ମତେ ଦେଖି କରି କଲା ଭମର ମନ ହେସି ଝିଲମିଲ। ଆର୍ ତୁମ ଯେତେ ପିଲା ଜାତି ଗୋ, ସଭେ ତ ପ୍ରଜାପତି। ତୁମ ଯେତେ ପିଲା ଜାତି ମା, ସଭେ ତ ପ୍ରଜାପତି। ହେ ମତେ ଚିଆ ଧରା ନାଇଁ କର। ଇ ମୋର୍ ନାକର ବର, ମୋର୍ ଗଲାର ହାର। ଇ ମୋର୍ ନାକର ବର, ମୋର୍ ଗଲାର ହାର। ବୟସ 16 ଯେ 17। ଇ ମୋର୍ ମୁଦିର କହର, ମୋର୍ ବାସନ୍ତର। ହେ ଗହେନା ଦେଲେ ଟିସୁ କୁମାର। ଇ ମୋର୍ ନାକର ବର, ମୋର୍ ଗଲାର ହାର, ବୟସ ମୋର୍ 16 ଯେ 17। ହେ ପିଲା ଗୋ, କାଁ ଜାନଛ ଗୋ ମାମୁ, ମୋର୍ ନା ହେଲା କି ନାଇଁ ବୋଲୁଛେଁ।